ଅଜା ବଏଲା, ହଏ ରେ ନାତି, ଶୁନ୍ ଦଉଛେଁ କହି, ତିହାର୍ ସିନେ ଯାହାକୁ ଯେତେ, ଲୋକ୍ କହେବେ କେତନି କେତେ, ଇ ତିହାର୍ ଭିତରେ ରଜା ତିହାର୍ ଆମର୍ ନୂଆଖାଇ, ଆମର୍ ନୂଆଖାଇ। ଆର୍ ଇ ତିହାର୍ ନେ କେତନି କେତେ ପୁରି ରହିଛେ ମଜା, ଇ ତିହାର୍ ନେ କେତନି କେତେ ପୁରି ରହିଛେ ମଜା, ଆର୍ ତିହାର୍ ଭିତରେ ଠିକ୍ ଜାନିଥିବୁ ନୂଆଖାଇ ମୋର୍ ରଜା। ରସରାଜ ଅଚ୍ୟୁତ ପୁରୋହିତ ବ୍ୟଙ୍ଗ କବିତା ନେ କହିଦେସନ୍ କେତନି କେତେ ଗହନ କଥା। ତିହାର୍ ଭିତରେ ରଜା ତିହାର୍ ନୂଆଖାଇ, ଉସତ୍ ଉସ୍ନାକିର୍ ତିହାର୍। ସଭେ ଇ ସମିଆନେ ମଜା ମଜଲିସ୍ କରସନ୍, ନାଚ୍ ଗୀତ୍ କରସନ୍। ତ ଯେତେବେଲେ ଏତ୍କି ଗୁଟେ ଉସତ୍ ଉସ୍ନାକିର୍ ତିହାର୍, ପଶ୍ଚିମ ଓଡ଼ିଶାର ସବୁନୁ ବଡ଼୍ ତିହାର୍, ତ ଅଚ୍ୟୁତ ଆଜ୍ଞାଙ୍କର୍ନୁ ଶୁନ୍ମା ନୂଆଖାଇ ଉପରେ କବିତା, ଆର୍ ତାଙ୍କର୍ ଇହାଦେ ତକ୍ ଅନୁଭୂତି କେନ୍ତା, ସେ କେନ୍ତା ନୂଆଖାଇକେ ନେଇକରି ଭାବସନ୍, ତାଙ୍କର୍ ଭାବନାଟା କାଣା, ସେ କେନ୍ତା ହିସାବେ ନୂଆ ଖାଇସନ୍, ଜାନ୍ମା। ଜୁହାର, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା, ଆପଣମାନେ ଦେଖୁଛନ୍ ଆମର୍ ଟୁକେଲ୍ ପାୱାରର ପହରା। ଆଜ୍ଞା, ଆପଣଙ୍କୁ ଆମର୍ ଟୁକେଲ୍ ପାୱାର ପହରାକେ ସ୍ୱାଗତ। ଆପଣମାନଙ୍କୁ ଧନ୍ୟବାଦ। ପହରା ଟିମ୍କେ, ପହରା ବହୁତ ବଢ଼ିଆ ବଢ଼ିଆ କାର୍ଯ୍ୟକ୍ରମ ବି ହାତକେ ନଉଛେ, ଆମର ଲୋକମାନଙ୍କୁ ଦେଖଉଛେ, ପରିବେଷଣ କରୁଛେ, ଆଉ ତାର୍ ବି ମୁଇଁ ଉନ୍ନତି କାମନା କରମି। ପହରା ଟିମ୍କେ ଆଉ ଥରେ ଧନ୍ୟବାଦ ଦେମି। ଦର୍ଶକମାନଙ୍କୁ ମୋର୍ ଜୁହାର। ଆଜ୍ଞା, ନୂଆଖାଇ ଯେହେତୁ ଆମର୍ ରଜା ତିହାର୍, ଆର୍ ଆପଣଙ୍କର୍ନୁ ଲୋକମାନେ ସବୁବେଲେ କବିତା ହିଁ ଶୁନବାର୍କେ ଚାହେଁବେ। ତ ପହେଲା ଆମେ ଆପଣଙ୍କର ଗୁଟେ ନୂଆଖାଇ କବିତାନୁ ମୂଲ୍ କର୍ମା। ଦେଖୁନ୍, ନୂଆଖାଇ ଆମର୍ ଲାଗି ଗୁଟେ ଏନ୍ତା ତିହାର୍ ଏ, ଯେନ୍ଟା ଆମର୍ ଛୁଆମାନଙ୍କର୍ନୁ ବଡ଼୍ ତକ୍, ଗରିବ୍ ଦୁଖୀନୁ ମହାଜନ୍ ତକ୍, ସମକିରର୍ ଲାଗି, ଇଟା ସମକିରର୍ ନେ ଜୁଡ଼ି ହେଇଥିବାର୍ ତିହାର୍ ଏ। ଯେତେ ଚାହେଁଲେ ବି ଇ ତିହାର୍କେ ନାଇଁ ପାରନ୍ କିହେ ଛାଡ଼ି, ସଭେ ଯାକର୍ ନୂଆଖାଇ ନ ହେଇଥିସନ୍ ସଭେ ଜୁଡ଼ି। ଦେଖୁନ୍, ଇଟା ସମସ୍ତଙ୍କୁ ମିଶାବାର୍ ତିହାର୍, ଇଟା ଜୁଡ଼ବାର୍ ତିହାର୍। ଆମର୍ ଯେତ୍କି ରାଗ୍ ରିସ୍ମି ଥିସି, ସଭେ ଆମେ ପାସରି ଦେସୁଁ, ଭୁଲି ଯାଏସୁଁ, ସଭେ ନୂଆଖାଇ ଦିନେ ଏକ୍ ହେସୁଁ, ସଭେ ମିଶି ଯାଏସୁଁ। ଆମେ ଗୁଟେ କଥା କହେମା ଯେ ରାହେଡ଼୍ ଖାଏଲି, ମୁଗ୍ ଖାଏଲି, ଆର୍ ଖାଏଲି ମୁସ୍ରି, ଆର୍ ନୂଆଖାଇ ତିହାର୍ ଆଏଲେ ସଭେ ରାଗ୍ ରିସ୍ମି ଦେସନ୍ ପାସରି, ସଭେ ଏକ୍ ହେଇଯାଏସନ୍। ଇଟା ଗୁଟେ ଲୁକ୍କୁ ଜୁଡ଼ବାର୍ ତିହାର୍ କହେଲେ ଅତ୍ୟୁକ୍ତି ନାଇଁ ହୁଏ। ଦେଖୁନ୍, ଆର୍ ଗୁଟେ କଥା ହେଲା ଯେ ଇଟା ସବୁବେଲେ ସମର୍ପଣର ଗୁଟେ ତିହାର୍ କୁହାହେସି। ଇଟା ଚଷାର୍ ତିହାର୍। ଆମେ ପଶ୍ଚିମ ଓଡ଼ିଶାର ଲୋକ୍, ଆମେ ଗୁଟେ କୃଷି ପ୍ରଧାନ ଗୁଟେ ଅଞ୍ଚଳରେ ଅଛୁଁ। ଚାଷୀ ଦେଖୁନ୍, ହଲ୍ ନେଇକିରି ଚାଷ୍ କରସି, ମାଟିକୁ ଚଷସି, ତାର୍ ନେ ଯେତ୍କି ଲୋକ୍ କାମ୍ କରିଥିସନ୍ ସମକିରର୍ ଲାଗି। ଆର୍ ଲାଷ୍ଟକେ ଯେନ୍ ପ୍ରଥମ ଶସ୍ୟଟା ତାର୍ ଯେନ୍ ଉତ୍ପାଦନ ହେସି, ପହେଲା ତାର୍ ଇଷ୍ଟଦେବୀକେ ସମର୍ପଣ କରସି, ମାଟି ପୂଜା ବି କରସି, ସେଦିନେ ହଲ୍ ବଲଦ୍କେ ବି ପୂଜା କରସି, ଯେତ୍କି ଚାଷ୍ରେ ଜୁଡ଼ି ହେଇଥିସନ୍ ସମକୁ ତିହାରି ବି ଦେସି। ଇଟା ଗୁଟେ ସମକୁ ନେଇକରି ଗୁଟେ ସାମାଜିକ ଗୁଟେ ପର୍ବ ଆମେ କହେମା। ଇଟା ଏନ୍ତା ହିସାବର ଗୁଟେ ତିହାର୍, ସଭେ ସମକୁ ଭେଟ୍ ପଡ଼ବାର୍ ଗୁଟେ ତିହାର୍। ଯିଏ ଯେନ୍ନେ ବି ଥଉ, ସହରେ ଥଉ କି ନଗରେ ଥଉ, ସଭେ ଆଏସନ୍ ଧାଇଁ, ଯେତେବେଲେ ଶୁନସନ୍ ଆମର୍ ଆଉଛେ ନୂଆଖାଇ। ନୂଆଖାଇ ଆଏଲେ ସହର ହଉ, ନଗର ହଉ, ଯେନ୍ନେ ବି ଲୋକ୍ ଥିବେ, ନୂଆଖାଇକେ ଜୁଗିଥିବେ, ନୂଆଖାଇକେ ସିଓର ଆଏବେ। ଇଟା ଏଥିର୍ ଲାଗି ଆମର୍ ନେ ବହୁତ ବିଶେଷତ୍ୱ ରଖ୍ସି। ସଭେ ଜୁଗିଥିସନ୍ ଯେ ବରଷ ଯାକର ତ ଆମର ଅନେକ ତିହାର, ଅନେକ ପର୍ବପର୍ବାଣୀ, 12 ମାସେ 13 ପରବ୍ ଅଛେ। ଫେର୍ ବି ନୂଆଖାଇ ଗୁଟେ ଏନ୍ତା ପରବ୍, ଆର୍ ନୂଆଖାଇ ତ ଆମର୍ ଗରବ୍। ନୂଆଖାଇ ଆମର୍ ଗର୍ବ ଏ, ନୂଆଖାଇ ଆମର୍ ଗୁଟେ ଶିଘା ତିହାର ଏ। ରସରାଜ ଅଚ୍ୟୁତ ପୁରୋହିତଙ୍କର ଲାଗି ନୂଆଖାଇ ତିହାରର ବିଶେଷତ୍ୱଟା କାଣା? ଆପଣ କେନ୍ତା ଭାବସନ୍ ଇ ତିହାରକେ ନେଇକରି? ଆର୍ କବି, ଲେଖକ ସବୁବେଲେ ସମାଜକେ ଗୁଟେ, ମାନେ ଦର୍ପଣ ବାଗିର୍ ବାର୍ତ୍ତା ଦେଇଥିସନ୍, ଶିଖେଇଥିସନ୍। ତ ଆପଣ କେନ୍ତା ଦେଖସନ୍ ନୂଆଖାଇକେ? ନୂଆଖାଇକେ ଯଦି ଆମେ ହିସାବ କର୍ମା, କେନ୍ ନଜରରେ ଦେଖମା, ନୂଆଖାଇର୍ ଲାଗି ମୋର୍ ହିସାବେ ସମକିରର୍ ନଜର ସମାନ ଆଏ ବାଗିର୍ ଲାଗ୍ସି। ଦେଖୁନ୍, ନୂଆଖାଇର ଏନ୍ତା ପ୍ରଭାବ ଥିଲା। ମୁଇଁ ପିଲାବେଲେ ଯେତେବେଲେ ନାଟ୍ ଦେଖି ଯାଉଥିଲି, ସେନେ ଗୁଟେ ମାନେ କମେଡ଼ିରେ ବାହାରୁଥିଲେ, ଦୁଇ ଲୋକ୍ ବାହାରୁଥିଲେ, ଆର୍ ସେନେ ଗୁଟେ ପଦେ ଗୀତ୍ ଗାଉଥିଲେ, "ନୂଆଖାଇ ନାଇଁ ଯାଉ କାଏଁ ସରଗର୍ ତରା" ବୋଇଲେ, ସେନେ ସେ ଯିଏ ଲେଡ଼ିଜ୍ କ୍ୟାରେକ୍ଟର ଥାଏ, "ତୋର୍ ସାଙ୍ଗେ ମୁଇଁ ନାଇଁ ଯାଏଁ ରେ କେରୁଆଁ ଟୁଣା" ବୋଲେ। ଗୁଟେ ମଉଜ ମଜଲିସ୍ରେ ଆମର୍ ନାଟ୍ରେ ବି ସେ ଜିନିଷ ଥିଲା। ଦେଖୁନ୍, ପିଲା ଯଦି ନୂଆଖାଇ ବିଷୟରେ ଛୁଆଟେ ଯଦି ତାର୍, ଯଦି ନାତିଟେ ତାର୍ ଅଜାକେ ପଚରଉଛେ ଯେ ତାର୍ ଗିଜା ଗିଣି ବାଜଲା ବଜା, ନାତି ବଏଲା କହ ତ ଅଜା, ତିହାର୍ ଭିତରେ କିଏ ରଜା? ଅଜା ବଏଲା, ହଏ ରେ ନାତି, ଶୁନ୍ ଦଉଛେଁ କହି, ତିହାର୍ ସିନେ ଯାହାକୁ ଯେତେ, ଲୋକ୍ କହେବେ କେତନି କେତେ, ଇ ତିହାର୍ ଭିତରେ ରଜା ତିହାର୍, ଆମର୍ ନୂଆଖାଇ, ଆମର୍ ନୂଆଖାଇ। ଆର୍ ଇ ତିହାର୍ ନେ କେତନି କେତେ ପୁରି ରହିଛେ ମଜା, ଇ ତିହାର୍ ନେ କେତନି କେତେ ପୁରି ରହିଛେ ମଜା। ଆର୍ ତିହାର୍ ଭିତରେ ଠିକ୍ ଜାନିଥିବୁ, ନୂଆଖାଇ ମୋର୍ ରଜା, ନୂଆଖାଇ ମୋର୍ ରଜା, ନୂଆଖାଇ ମୋର୍ ରଜା। ନୂଆଖାଇଟା ସିଘା ତିହାର୍, ନୂଆଖାଇଟା ରଜା ତିହାର୍। ନୂଆଖାଇ ଆମର ସବୁନୁ ଏନ୍ତା ତିହାର୍, ଯେନ୍ନେ କି ସମସ୍ତେ ଯୁଡ଼ି ହେବେ। ଧନୀ, ଗରିବ୍, ଛୋଟ୍, ବଡ଼୍, ପାଠ୍ ପଢୁଆ ହଉ କି ବେଶୀ ପଢୁଆ ହଉ, କମ୍ ପଢୁଆ ହଉ, ଇନେ କିଛି ଭେଦଭାବ ନାଇଁ। ସବେ ଏକ୍ ହେଇଯାଏସନ୍ ସେ ଦିନଟା। ଜୁହାର ଭେଟ୍ନେ ଏକ୍ ହେଇଯିବେ, ସବେ ଗୁଟେ ପରିବାରରେ ମିଶବେ, ପରିବାରରେ ମିଶିକିରି ସମସ୍ତେ ଗୁଟେ ଜାଗାରେ ନୂଆ ଖାଏବେ। ଇ ସବୁ ଜିନିଷ ଗୁଟେ ଅଲଗା ପରମ୍ପରା ଏ। ଇଟା ସହଜେ ଖୁଜଲେ କାହିଁ ଆପଣ ନାଇଁ ପାନ୍। ଅଚ୍ୟୁତ ଆଜ୍ଞା, ଯେତେବେଲେ ଆପଣ ଛୋଟ୍ ଥିଲେ, ନୂଆ ଖାଉଥିଲେ, ସେତେବେଲେ କେନ୍ତା ଦେଖୁଥିଲେ? ଆର୍ ଇହାଦେ ନିହାତି ଭାବେ ଆପଣ ଘରର୍ ମୁଖିଆ ବାଗିର୍ ଦାୟିତ୍ୱ ନଉଥିବେ, ନୂଆଖାଇ ସବୁଆଡ଼େ ଦେଖୁଛନ୍ ଆମ, କେନ୍ତା ବଦଲିଲା ନୂଆ ଆଜ୍ଞା? କେତେ ପରିବର୍ତ୍ତନ ହେଇଛେ? କାଣା ଠିକ୍ ହିସାବେ ହେଇଛେ କି ନି? କି ଯଦି ନାଇଁ ହେଇ ବେଲେ କାଣା କରାଯିବାର ଦରକାର ବୋଲି ଭାବସନ୍? କି ନାଇଁ, ମାନେ ଯେନ୍ ପରିବର୍ତ୍ତନଟା ହେଇଛେ ସେଟା ସମିଆ ଅନୁସାରେ ହେସି ହେନ୍ତା ଆଉ ଠିକ୍ ହେ? କାଣା ଭାବସନ୍ ଆପଣ? ଦେଖୁନ୍, ପରିବର୍ତ୍ତନ ତ ସମିଆ ହିସାରେ ହେବା। ଲୋକମାନେ ବି ସମିଆର ସାଙ୍ଗେ ତାଲ ଦେଇକିରି ବଦଲିତେ ଯିବେ। କିନ୍ତୁ ଗୁଟେ କଥା ସବୁବେଲେ ଆପଣ ମନେ ରଖିଥିବେ ପଲ୍ଲବୀ, ଯେ ସମିଆ ତ ବଦଲୁଛେ, ଆମେ ସବେ ଜାନୁଛୁଁ, ସମିଆ ବଦଲୁଛେ, ଲୋକମାନଙ୍କର ରହନ ସହନ, ରଙ୍ଗ ଢଙ୍ଗ ସବୁ ବଦଲି ଯାଉଛେ। କିନ୍ତୁ ଇନେ ଗୁଟେ କଥା ସବୁବେଲେ ମନେ ରଖବାର୍କେ ପଡ଼ବା, ଯେନ୍ ଦିନେ ମୁନୁଷ୍ ତାର୍ ସଂସ୍କୃତିକେ, ତାର୍ ପରମ୍ପରାକେ ଭୁଲି ଯିବା, ସେଦିନେ ସେ ସମାଜ ଉଭେଇ ଯିବା ବାଗିର୍ ଲାଗ୍ସି। ଆମେ ସେଇ ଜିନିଷକେ ଛୁଆମାନକୁ ଦିନ ଆଏବା ଯେ ଟୁଡ଼େ କହେବାର୍ ପଡ଼ବା ଯେ ବାବୁ, ନୂଆଖାଇ ଗୁଟେ ଏନ୍ତା ତିହାର ଥିଲା, ଆମେ ଏନ୍ତା କରି ମାନୁଥିଲୁ। ସେଇ ଦିନ ଆମେ ନାଇଁ ଦେଖବାର୍ କଥା। ଆମେ ଆମର୍ ପରମ୍ପରାକେ, ଆମର୍ ତିହାର ବାହାରକେ ଆମେ ଯଦି ବଜାୟ ରଖମା, ଆମର୍ ସାଙ୍ଗେ ଯଦି ଯୁଡ଼ିକରି ରଖମା, ଆମର୍ ସମାଜ ବି ବଞ୍ଚବା, ଆମର୍ ଇ ସଂସ୍କୃତି ପରମ୍ପରା ଆଗକେ ବି ଯିବା। ଆମର ଉତ୍ତର ପିଢ଼ି ବି ଆମର୍ ଇ ବିଷୟରେ ଜାନି ପାରବେ, ନୂଆଖାଇ କାଣା ଏ, ନୂଆ କେନ୍ତା କରି ଖାଉଥିଲେ, ନୂଆଖାଇ କେନ୍ତା ହେବାର୍ କଥା। ପିଲାବେଳର୍ ନୂଆଖାଇ, ପିଲାବେଳର୍ ନୂଆଖାଇରେ ଆମେ ଘରେ ଏଙ୍ଗେଜ୍ ରହୁ, ତିହାରି ବାହାରି ଦିଆ ନିଆ ହଉଥିଲା, ଆମେ ତିହାର ବି ବାହାରି ସବୁ ନେଇ ଦଉଥିଲୁ। ନୂଆଖାଇ ଦିନେ ବି ଆମେ ମନ୍ଦିରମାନକୁ ଆମର ମା ବାପା ଯେନ୍ଟା ଦଉଥିଲେ, ଆମେ ସେ ଆମର ମନ୍ଦିରମାନକୁ ଆମେ ନେଇ ଦଉଥିଲୁ। ଆମେ ସେଇ ଯେତେବେଳେ ନେଇ ଦଉଥିଲୁ, ସେଟା ଗୁଟେ ଆମର କାମ ଥିଲା। କିନ୍ତୁ ସେଇ ଟାଇମ୍ରେ ଫେର୍ ସବୁ କାମ ସାରିକିରି ନୂଆଖାଇ ବେଲକେ ସେ ନୂଆ ଖାଇଲା ଟାଇମ୍ରେ ଆମେ ସମସ୍ତେ ଧାଡ଼ି ହେଇକିରି ବସୁଥିଲୁ। ଆମର୍ ଘରେ ଯିଏ ଆମର୍ ଅଜା, ମୋର୍ ଜାଣତେ ଆମର୍ ଅଜା ଆମକୁ ସମକୁ ନୂଆ କୁଣା ଦଉଥିଲେ। ପହେଲା ସେ ନୂଆ କୁଣା ପାଉଥିଲେ ଆମକୁ, ତାପରେ ଆମେ ନିଜେ ନୂଆ କୁଣା ପାଉଥିଲୁ, ଯେନ୍ଟାକି ଆମର୍ ଇଷ୍ଟ ଦେବୀନେ ପହେଲା ସମର୍ପଣ ହେଇକିରି ଥିଲା। ନୂଆ କୁଣା ପାଇଲା ପରେ ଆମେ ଆମର୍ ଯାଇକିରି ଯେନେ ଆମର୍ ଦେବତାମାନେ ପୂଜା ହଉଥିଲେ, ଆମର୍ ଇଷ୍ଟ ଦେବୀମାନେ ପାଟଣେଶ୍ୱରୀ, ମାଣିକେଶ୍ୱରୀ ପୂଜା ହଉଥିଲେ, ଆମେ ଯାଇକିରି ପହେଲା ତାହାଙ୍କୁ ଭେଟ ହଉଥିଲୁ। ତାରପରେ ଆଇଲେ ଆମେ ଆମର୍ ପରିବାରର ସବୁ ଛୁଆମାନେ ବଡ଼ମାନଙ୍କୁ ଆମେ ସମସ୍ତଙ୍କୁ ଜୁହାର କରବାର୍ ଆମର୍ ପରମ୍ପରା ଥିଲା। ତାରପରେ ଗାଁ ଯାକର କି ପରା ପାଟକର ମାନେ ଢୋଲ, ନିଶାନ, ତାସା, ମୁହୁରି, ଟିମକିଡ଼ି ବାଜୁଥିଲା, କୀର୍ତ୍ତନ ମାନେ ବି ହଉଥିଲା। ତାଙ୍କର ସାଙ୍ଗେ ଫେର୍ ଆମେ ଜୁହାର ଭେଟ ହେଇଯାଉଥିଲୁ, ମନ୍ଦିର ମନ୍ଦିର ବି ଆମେ ଜୁହାର ଭେଟ ହେଇଯାଉଥିଲୁ। ଅବଶ୍ୟ ଆଜିକାଲି ଲୋକମାନଙ୍କର ବ୍ୟସ୍ତବହୁଳ ଜୀବନ କହୁନ୍ କି କର୍ମରେ ବେଶୀ ବ୍ୟସ୍ତତା କହୁନ୍, ସେଇଟା ବି କହୁନ୍, କିମ୍ବା ପରମ୍ପରା ଆର୍ ସଂସ୍କୃତି ପ୍ରତି ଆଗ୍ରହ କମି ଯାଉଥିବାର ହିସାବେ ସେ ଜିନିଷଟା ଦିନେ ଦିନକେ କମି ଯାଉଛେ ବାଗିର୍ ଲାଗ୍ସି। କିନ୍ତୁ ଯେତେ ଯାହା ହେଲେ ବି ଆମର୍ ପରମ୍ପରା କେଭେ ହଜି ନାଇଁ ଯାଏ ବାଗିର୍ ଲାଗ୍ସି। ଆମେ ନିହାତି ଭାବେ ଦେଖମା, ଆଗକେ ବି ଆମର୍ ପରମ୍ପରା, ଇ ସଂସ୍କୃତି ଚାଲିଥିବା, ଆର୍ ୟାକେ ଆମେ କେଭେ ବି ଆମେ ଭୁଲି ନାଇଁ ପାରୁ, ଆର୍ ଆଗକେ କମିଯିବା ବୋଲି ନାଇଁ ଭାବବେ। ଦିନ ଆଏବା, ଲୋକମାନେ, ଆମର୍ ସମାଜର ଲୋକମାନେ ବି ଜାଗବେ ଯେ ଆମର୍ ପରମ୍ପରାକେ ଆସ ସବେ ମିଶିକିରି ବଞ୍ଚେଇ ରଖମା, ନାଇଁ ହେଲେ ଆମର୍ ସମାଜ ଆଗକେ କେନ୍ତା କରି ଯିବା? ଆମର୍ ପୂର୍ବପୁରୁଷ ଆମର୍ ପ୍ରତି ବି ସେମାନେ ଦୁଃଖ କରବେ ଯେ ମୋର୍ ଯେନ୍ ଗୁଟେ ମୁଁ ପିଢ଼ିଟେ ଆନଲି, ଦେଖ ତ ମୋର୍ ପରମ୍ପରାକେ, ମୋର୍ ସଂସ୍କୃତିକେ ପାସରି ଦେଲେ ବୋଲି ଭାବବେ। ଆମେ ସେନ୍ତା ଦୋଷ ନାଇଁ କରୁଁ ବାଗିର୍ ଲାଗ୍ସି। ଆଜ୍ଞା, ଯେହେତୁ ଇଟା ନୂଆଖାଇ ଆଏ, ଉସତ୍ ଉଷନାକିର୍ ତିହାର୍, ମାନେ ଯାହା ବି ଯେତେବେଲେ ବି ଯାହା ସମସ୍ୟା ଥାଉ, ସବୁକେ ପାସରିକିରି ସଭେ ମିଶିକିରି ଗୁଟେ ଖୁସିରେ ସଭେ ନୂଆ ଖାଇଥିସନ୍। ଆର୍ ଆପଣଙ୍କର କଥା ବେଲେ ଆପଣଙ୍କର ନୁ ସଭେ କବିତା ଏକା ଶୁନବାର୍ ଲାଗି ନିହାତି ଭାବେ ଚାହେଁସନ୍। ତ ନୂଆଖାଇକେ ନେଇକରି ଆମେ ଗୁଟେ କବିତାଟେ ଶୁନୁ ଆର୍ ତାର୍ ପରେ କାର୍ଯ୍ୟକ୍ରମକେ ସାରମା। ଆରେ ଇ କଥା ସବୁକେ ଜନା, ସବୁ ଜିନିଷ୍ ହେସି ଜୁନା, ଗୁଟେ ଜିନିଷ୍ ଜୁନା ହୁଏ ନାଇଁ। ଯେଭେ ଦେଖୁଥିବୁ ଧନ ଛନ ଛନ ହେସି ମନ, ଯେଭେ ଦେଖୁଥିବୁ ଧନ ଛନ ଛନ ହେସି ମନ, ନୂଆ ଜର୍ ଜର୍ ନୂଆଖାଇରେ ସୁରୁବୁଇ, ଇ ତିହାର୍ ପାଏବୁ ଆର୍ କାହିଁ, ମୋର୍ ସୁରୁବୁଇ, ଇ ତିହାର୍ ପାଏବୁ ଆର୍ କାହିଁ। ଏନ୍ତା ତିହାର୍ ଆଉ ସଂସାରନେ ନାଇଁନ। ଦେଖୁନ୍, ଇନେ ଗୁଟେ କଥା ସବୁବେଲେ ଯେ ଆଝିର୍ ନୂଆ କାଲ୍‌କେ ଜୁହ୍ନା କିଏ ନାଇଁ ଜାନି କହ, ଫେର୍ ବି କିଛୁ ପାଏଲେ ନୂଆ ମନ୍ ହେସି ଗହ ଗହ। ନୂଆ ଜାଗାକେ ଯିବାର୍‌କେ ବୋଲି କିଏ ବଲସି ନାଇଁ, ପିଲାର୍ ମନ୍‌ଟା ଉତ୍କି ଯାଏସି ପାଏଲେ ନୂଆ ବହି। ନୂଆ କଥାଟେ ଶୁନତି ବୋଲି କାନ୍‌ଟା ଥିସି ଟାକି, ନୂଆ କଥାଟେ ଦେଖତି ବୋଲି ଜୁହି ଥିସି ଆଖି। ହେଲେ ସବୁ ଜିନିଷ୍ ଜୁହ୍ନା ହେସି, ଗୁଟେ ଜିନିଷ୍ ନାଇଁ। ଯେଭେ ଦେଖବୁ ନୂଆ ଜର୍ ଜର୍ ଆମର୍ ନୂଆଖାଇ, କେଡ଼େ ଗହ ଗହ ମହ ମହ ନେଇ ଆଇଛେ ମୋର୍ ନୂଆଖାଇ ତିହାର୍। ଇ ନୂଆଖାଇର୍ ତିହାରେ ମୋର୍ ସମକୁ ଯାକର୍ ଜୁହାର୍, ସମକୁ ଯାକର୍ ଜୁହାର୍, ସମକୁ ଯାକର୍ ଜୁହାର୍। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆମକୁ ସମିଆ ଦେଇଥିବାର୍ ଲାଗି ଆର୍ ନୂଆଖାଇ ଉପରେ ଆମକୁ କବିତା ଶୁନେଇଥିବାର୍ ଲାଗି। ଆପଣମାନେ ଶୁନୁଥିଲେ ରସରାଜ ଅଚ୍ୟୁତ ପୁରୋହିତକୁ। କବିତା କବିତାନେ ସେ ନୂଆଖାଇର୍ ଗହନ କଥା କହୁଥିଲେ। ବ୍ୟଙ୍ଗ ହିସାବେ କହେଲେ ବି ନୂଆଖାଇର୍ ମୌଳିକତାଟା କାଣା, ତାର୍ ସଂସ୍କୃତି କାଣା, ନୂଆଖାଇ କାଏଁଥିର୍ ଲାଗି, ସେ ଉପରେ କହୁଥିଲେ ଅଚ୍ୟୁତ ପୁରୋହିତ ଆଜ୍ଞା। ଜୁହାର।